ଖୁସ୍ ରହ, ଖୁସ୍ ରହ, ଖୁସ୍ ରହ। ଏ ତମେ ଇଠାନେ ଖାଇଛ ରେ, ହସ୍ପିଟାଲ କେ ଦେଖ ତ, ଲାଜ ସରମ ନାଇଁ। ଧର୍ମି ଲୋ ର। ମତେ ଟିକେ ଭିଡିଓ ଦେଖା। ର, ମୁଁ ଧର୍ମି ବେ, ର। ତମକୁ ଦେଖାମି। ତମକୁ ଯାକ ଦିଶୁଛି ଯେ। ଏଟା ସତ୍ୟ କହିବେ ଯେ। ଏଟା ସେ ମମତା ବଇଛି। ଏଟା ପେସେଣ୍ଟ ବଇଛ। कैसा है हालत बोलते? ମତେ ବି ହଗିଆ ଥରେ। ଏଟା ଖାନା ଚାଲିଛି ଆଡ଼େ। ଏଟା ସତ୍ୟ କହିବି। ପେସେଣ୍ଟ ସେ ଲୋକ ଦେଖି ଆସନ୍ତି। ଆନଲେ ନା ଦାଦୁ? ସୁଇଚ୍ ମାରିଦେ କେନ୍ତା କରି। ଲିଫ୍ଟ କେ ସୁଇଚ୍ ମାରିଦେ। ଦେଖିଆ ତ ନା ବାବା, ଦେଖିଆ ତ ନା ବୋଲେ। ଇ ସବୁ ଶିଖିଛି। Welcome back to my new vlog ଗୁଟେ। ଆଉ ଏଇଟା କେନୁ ରାସ୍ତାକେ ଯାଉଛୁଁ, ଆଗକେ ଆଗକେ ଆପଣମାନେ ଭିଡିଓ ଦେଖୁନ୍ ବତାମି। ଆଉ ସେ ଛୁଆଟେ ନାଇଁ ଦେଖି ଯାଇଥିଲୁ କେଁ ହସ୍ପିଟାଲ କେ। ଆକ୍ଚୁଆଲି ଆମର୍ ସପନାର ବେବିଟେ ହେଇଥିଲା, ତ ଆମେ ଦେଖବାକେ ଯାଇଥିଲୁ। କାଏଁ ଯେ କି ଯେହେତୁ ଆମର୍ ପାଖର୍ ହସ୍ପିଟାଲ ନୁ ହେଇଥିଲା, ତ ସୁବିଧା ହେଲା ଆମକୁ ଯାଇକରି ଦେଖି ଆସି। କାଏଁ ଯେ ପଢା ହେଇଗଲେ ଫେନ୍ ଏତେ ଦୂର ଆସି ନାଇଁ ହୁଏ ନା, ସେଥିର ଲାଗି। ତ କେତେ ଦିନ ପରେ ଏଇଟା ଆମେ ଯାଇଥିଲୁ ଗାଈ ଖାଇ ଟାଇମ୍ କି। ବୋଇଲେ ଛୁଟି ତ ଏମିତି ସରି ଆସଲାନ, ତ ମତେ ମୋର୍ ମା ଘରୁ ଶାଶୁ ଘରକେ ଯିବାର ଅଛି। ଛୁଟି ଖତମ୍ ଯେହେତୁ ହେବା, ବୋଇଲେ ଟିକେ ବୁଲି ଆସମି ଆଡ଼ୁ ବୋଲିକରି ବୁଲି ଆସିଥିନୁ ଏଇଟା। ମୁଇଁ ତ କେଭେ ନାଇଁ ଆସିଥି ଏଇ ଡ୍ୟାମ୍ କେ। କେନ୍ କେନ୍ ମାନେ ଆସିଛ ଯେ କହେବ। ବାକି ଚାଲ ଡ୍ୟାମ୍ ର ହାଲତ ଟିକେ ଦେଖମା ଆଗକେ। ଯେନ୍ ଜୀବନ ନେଇଥାଏ ପୁରା। ଦେଖ ତ, ଆଗକେ ଦେଖ। ତୋର ମା କେ ଦେଖୁଛି, ତୋର ମା ପଡି ଗଲେନ। ଠିକ୍ ହେ, ମୁଇଁ ଫଟୋ ଫୁଟା ଦୁଇ ଚାରିଟା ଉଠାଇ, ମୋର ବର୍ଥଡେ ଅଛି। ହଁ। ଏ ଦେଖ, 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 ସୁନୁ, ଦେଖ, ନିନି କେ ଧର, ପକੜ। ଆକ୍ଚୁଆଲି ପୁରା ସୁନସାନ ଅଛି। ଆକ୍ଚୁଆଲି ଏ ଡ୍ୟାମ୍ ରେ କିନି ପାଣି ବହୁତ କମ୍ ଅଛେ, ଦେଖି ପାରୁଥିବେ ଏତେ ପାଣି ଅଛେ। ଆଉ ଇଆଡ଼େ ଏଥି ନା ବାହାରର ପାଣି ହିଁ ଆସି ନାଇଁ ପାରେ, ହେଲା। ତ ଯଦି ବର୍ଷା ପାଣି ହେବା ସେତି ହିଁ ରହେସି ନା, ତ ସେଥିର ଲାଗି। ତ କେତେ ଦୂରେ ଦେଖ ଅଛି। ଆରୁ ଶୀତ୍ ମାସେ ଏଖା କିନି ଆକ୍ଚୁଆଲି କହେବାର୍ ଗଲେ ବହୁତ ଭୁଜି ଭୁଜା ବି କରି ଆସନ୍ ଏଇ ଡ୍ୟାମ୍ କି, ସୁବିଧା ବି ଅଛି। ବାକି କାଁ କରବ, ଯେତେବେଲେ ନା NH ରୁ ରାଇଟ୍ ସାଇଡ୍ କାଟବ, ରାସ୍ତା ବହୁତ ମାନେ କଞ୍ଚା ରାସ୍ତା ଅଛି ହେଲା, ମାଟି ମୁଟା ଏଇଟା ସବୁ ପଡ଼ିଛେ, ମାନେ ଟିକେ ସୁବିଧା କରବାର୍ କଥା। ପୂର୍ବ ଓଡ଼ିଶା ହେଲେ ସରକାର ହେଥିର ଲାଗି ଆଗକୁ ଦେଖ୍ସି ଆର୍ ପଶ୍ଚିମ ଓଡ଼ିଶାକୁ ପଛେ ଦେଖ୍ସି ନାଇଁ କହେସନ୍ କେଁ, ସତ୍ କଥା। ହେଥିର ଲାଗି ଲୋକ୍ କୋଶଲ ଦାବି କରୁଛନ୍, କାଏଁ କି ପୂର୍ବ ଓଡ଼ିଶାରେ ଯେତେ ଡେଭଲପମେଣ୍ଟ ହଉଛେ, ପଶ୍ଚିମ ଓଡ଼ିଶାରେ କିଛି ହେବାର୍ ବି ନାଇଁ। ଏଇଟା ଯଦି ପୂର୍ବ ଓଡ଼ିଶାର ଏରିଆ ହେଇଥିତା ନା, ପୁରା ବହୁତ ଡେଭଲପମେଣ୍ଟ ହେଇଯାଇତାନ ଏଇ ଜାଗା। ମତେ ବି ହେନ୍ତା ଲାଗଲା କହୁନ୍ ତ। ତ ଛାଡ଼, କାଁ କରିପାରମା ଆମେ, ଆମର୍ ହାତେ ଥୁଡ଼େ ନା କାଣା ଅଛି କେଁ, ଆମେ ତ ଖାଲି ଭୋଟ୍ ଦେବାର୍ ଲୋକ୍, ହେନ୍ତା ନୁହେଁ। ତ ଏଠାନ୍କେ ଆମେ ଉପରକେ ଟିକେ ଗଲୁ, ମାନେ ଯେହେତୁ ପାଣି କମ୍ ଥିଲା, ଇଟା ଦେଖ ସୁବିଧା ଥିଲା ନା ଆମକୁ ଯିବାର୍କେ, ବୋଇଲେ ଚଢ଼ିକି ପଲେଇ ଗଲୁ। ମୋର୍ ପୁସ୍କି ବଢ଼ିଆ ଖେଲୁଥାଏ, ବାକି ଗାର୍ଡ ଥିବା ଭଳିଆ ଲାଗୁଛେ ହେଲା। ମାନେ ମୁଇଁ ତ ନାଇଁ ଆସିଥି, ଆମେ ଫାର୍ଷ୍ଟ ଟାଇମ୍ ଯାଇଛେଁ ମୁଇଁ ଏଇଟା। ମୋର୍ ଭାଇ ଆର୍ ମୋର୍ ଭାଞ୍ଜି କରି ଆସିଥିଲେ ହେଲା, ମାନେ ମୋର୍ ଭାଞ୍ଜି ଆର୍ ମୋର୍ ଭାଇ, ସେ ଦୁହି ଲୋକ ମାନେ ପାଖଟା ନା, ସେମାନେ ଭୁଜି ଭୁଜା କରି କରି ଆସିଥିଲେ। ସେ ବି ପିଲାମାନଙ୍କ ସାଙ୍ଗେ ଭୁଜି ଭୁଜା କରି ଆସିଥିଲା। ତ ମତେ ଏଇଟା କହୁଥିଲା, ଏତେ ଦୂର ଏଇଟା ପେନ୍ ନାଇଁ ଥାନା ନା, ପେନ୍ଟା ପୁରା ପାଖେ ଏକା ଥିସି। ଏଇଟା ମାନେ ବର୍ଷାର, ସରି, କାଣା କି ଖରା ମାସ୍ ବୋଲିକରି ପଲେଇ ଯାଇଛେ କହିଲେ। ଏଇଟା କେନୁ ଭାଇ ଯୋଡ଼େ ବି ଇଆଡ଼େ ବୁଲବାର୍ କେ ଆଇଥିଲେ। ଇଭିନିଂ ଟାଇମ୍ରେ ଯାଇଥିଲୁ, ସନ୍ଧ୍ୟା ବି ହେଇଯାଇଥିଲାନ, ଦେଖିପାରୁଥିବେ ଏଇଟା। ହେ ସଂସାର ଇଏ ଅଛି। ଏଇ! ମୋର୍ ପୁଚକିର ଉସ୍ତାନ ନାଇନ। ତୋର ଝି ତ ଇଟା ଆମର ସବୁ ପୁରା ଇଏ କରିଦେବା, ପଥର ଖାଲି ରଖି ରଖି। ହଁ, ତ ପଥର କାଁ? ଫାଇନାଲି ବେଲ୍ ବି ବୁଡ଼ିଗଲା। ଆରୁ ଏଇଟା ଦେଖ, ଏନୁ ଫଟୋ ଫୁଟା ଗୁଡ଼ା ହେଇ ସାରିଲା ପରେ ଆମେ ଫିର୍ ବାହାରି ଆସିଲୁ, କାଇଁଯେ ସନ୍ଧ୍ୟା ଟାଇମ୍ରେ ଯାଇଥିଲୁ, ସନ୍ଧ୍ୟା ହେଇ ବସିଥିଲାନ। ଆରୁ ଇ ଜାଗାନୁ ହାତୀ ବାହାରିସି କହେସନ୍, କହୁନ୍ ତ ଗାଈ ଖାଇ ଡ୍ୟାମ୍ ଏଇଟା କହେସନ୍। ବଲାଙ୍ଗୀର ଡିଷ୍ଟ୍ରିକ୍ଟରେ ଯାଏସି ବୋଧେ ଭଲିଆ ଲାଗୁଛେ, ମୁଇଁ ତ ସୋର୍ ନୁହେଁସି କେନ୍ ଡିଷ୍ଟ୍ରିକ୍ଟରେ ଯାଏସି ଯେ। ତ ଆଗରୁ ହାତୀ ଥିଲେ, ଏବେ କେନ୍ତା ଥିବେ ଯେ କହି ନାଇଁ ପାରେ। ଇ ଜାଗା ରାସ୍ତା ଅଛି କହୁନ୍ ତ, ଥିଲେ ବି ଭିତର ସାଇଡ୍ ଥିବେ, କେନ୍ କେନୁ ବାହାରୁଥିବେ। ଆର୍ ଇଆଡ଼େ ଦିକେ ନା ଭିତରେ ଗୁଟେ ଗାଁଟେ ଅଛି, ଛୋଟ ଗାଁଟେ ଏଖା କହୁଥିଲା ମୋର୍ ଭାଞ୍ଜି ମତେ। ତ ଏଇଟା ଦେଖ, ଇହାଦେ ମାନେ ସିଜନ୍ ବି ନାଇଁନ ନା, ତ ସବୁ ଟିକେଟ୍ କାଉଣ୍ଟର କୁଣ୍ଟା ବନ୍ଦ ହେଇକରି ସବୁ ବନ୍ଦ କରିଦେଇଛନ୍। ଇ ଜାଗା ମାନେ ଖାଲି ଖୋଲା ଥିଲା ଯେ ପାଖର ଆଖର ଗାଁ ଲୋକମାନେ ଗାଧି ଗୁଧା ଆଉଥିଲେ ଏଠାନ୍କେ କହୁନ୍ ତ ଆମେ ବାହାରିଲା ବେଲେ। ତ ମାନେ ସିଜନ୍ ଅନୁସାରେ ଯଦି ଆସ୍ବ ନା, ଇ ଜାଗାରେ ବହୁତ ସାରା ଭୁଜି ଭୁଜା ମାନେ କରୁଥିସନ୍, ସ୍କୁଲ ଛୁଆ, କଲେଜ ଛୁଆ ପୁରା ମାନେ, ନାଇଁ କେଁ, ମାନେ ଧର ନଭେମ୍ବର, ଡିସେମ୍ବର, ଜାନୁଆରୀ, ଫେବୃଆରୀ ତକ୍ ବହୁତ ଭୁଜି ଭୁଜା ଏଠାନେ ଚାଲସି। ଲୋକ୍ ବୁଲି ବୁଲା ବି ଆଏସନ୍। ମାନେ ପାଣି ଥିଲା ଟାଇମ୍ରେ ଯେନ୍ତା କଲେ ବି ଗୁଟେ ଅଲଗା ଲାଗ୍ବା ନା, ପାଣି ନାଇଁ ଥିଲେ ଭଲ୍ ଲାଗ୍ବା କେଁ? ତ ଇଆଡ଼େ ଦେଖଲୁ, ଏଇଟା ରହେଲା ତାର୍ ପାର୍କ ଗୁଟେ ଦେଖ, ବେଶୀ ବଡ଼ ନାଇଁ ଥାଇ। ଏକ୍ଚୁଆଲି କାଣା ନା, ପାର୍କ ଅଛେ, ବଟ୍ ବନ୍ଦ କରା ହେଇଛେ, ଦେଖି ପାରୁଥିବେ, ଛୋଟିଆ ମୋଟିଆ, ବେଶୀ ବଡ଼ ବି ନାଇଁ ନା। ଆର ବାଟୁ ଖୁଲା ଅଛି ପାର୍କ। ଆଉ ଏଇଟା ଦାୟିତ୍ୱରେ ଯେନ୍ ମାନେ ଅଛନ୍, ହଁ, ଏନୁ ରହୁଛନ୍ କେଁ ହେଲେ ଲୋକମାନେ ଅଛନ୍, ହେଲେ ତ ଆମେ ଡେଗି କରି ବି ପଲେଇ ଯିବାର ଲୋକ୍ ଆଜି, ଡରେ ନାଇଁ ଯିବାର। ଏ ଦେଖ। କ୍ୟା ହେଲେ ମାନେ ପାର୍କ ବନ୍ଦ କରିଛନ୍ ବୋ? ବେଶୀ ବଡ଼ ନୁହେଁ, ଚିଲଡ୍ରେନ୍ ପାର୍କ ଠିକ୍ ଅଛେ, ଛୋଟ ଛୋଟ ଛୁଆ ଲାଗି ଠିକ୍ ଅଛେ ନା? ଛୋଟଟା ଗୁଟେ। ଦୁଲି ଦୁଲା ତ ନାଇଁ ଦିଶବା, ଅଛେ, ଅଛେ, ସେଆଡ଼େ ଅଛେ। ଅଛେ ବୋ, ଆମର ପୁଚୁ ହେନୁ ସର୍ଲି ଥିତା ଟିକେ ହେଲେ। ହଁ, ଚାଲ ଯିମା। ମୁଇଁ ସ୍ୱର୍ଣ୍ଣ ଯୋଗୀ। ଆଉ ସବୁଦିନ ଭିଡ଼ିଓ ଟିକେ ଟିକେ ମିକ୍ସ ହେଇଛି କହୁନ୍ ତ। ଆର୍ ଏଇଟା ଫାଇନାଲି ଆମର୍ ଖରା ଛୁଟି ଖତମ୍ ହେଇଗଲା, ଆମେ ବାହାରିଲୁ ଶାଶୁଘର ଯିବାର୍କେ। ସେନୁ 2 ଦିନ ରହିକରି ଫିର୍ ଆମେ ପଲାମୁ ଆମର୍ ଜାଗା ନିକେ। ଇ ଲୋକ୍ ଯଦି କେନ୍କି ବାହାରିବ, ରେଡ଼ି ହେଇଦବ ବୋଇଲେ ମୋର୍ ପୁଚକିର ଆର୍ ଉସ୍ତାନ ନାଇନ। ଫାଇନାଲି ମାସେ ପରେ ଆମେ ଯାଉଛୁ, ବହୁତ ଦୁଃଖର କଥା। ଚଲ୍। ଚଲ୍। ହୋ ମା, ଆମେ ଯାଉଛୁ, ଦୁଃଖ ନା ଲାଗବାର ଗୋ। ଦୁଃଖ ଲାଗୁଛି। ଦୁଃଖ ତ ଲାଗବା, ଦୁଃଖ ଲାଗେ। ଚାଲ ଗୋ ମା। ଆଉ ଏକ୍ଚୁଆଲି ମୁଇଁ ଘରେ ଥିଲା ବେଲେ ଭିଡ଼ିଓ ପୁରା ନାଇଁ ବନେଇନ ବେଶୀ, ସବୁ ଟିକେ ଟିକେ ବନେଇ ଦେଇଛେଁ ହେଲା। ମତେ ଟାଇମ୍ ହିଁ ନି ମିଲୁଥି ଛୁଆକେ ଇଏ କରବାର୍ ଲାଗି, ସିଏ କରବାର୍ ଲାଗି, କିଛି କାମ୍ ନି କରୁଥି ତ କେଁ ଭିଡ଼ିଓ ଦେବି ବୋଲି ବି ମୁଇଁ ଭିଡ଼ିଓ ନାଇଁ କରୁଥି ତାଲି। ନାଇଁ କରିଥେଇ କହୁନ୍ ତ, ନାଇଁ କରୁଥେଇ ବି। ସେଥିର୍ ଲାଗି ସବୁଦିନ ଭିଡ଼ିଓ ଟିକେ ଟିକେ ଏଇଟା ମିକ୍ସ କରିଦେଲି। ଆର୍ ଭିଡ଼ିଓଟେ ଅପଲୋଡ଼ କରିଦେସି ଭାବଲି। ଆରୁ ଯେତେ ଯାହା କହ ୟାର୍, ମାନେ ଯଦି ମା ଘରକେ ଯାଇଛ, ଯାଇକିନା ପଲେଇ ଆସ୍ବ କି 2 ଦିନ 3 ଦିନ ରହିକରି ପଲେଇ ଆସ୍ଲେ କିଛି ନାଇଁ ଲାଗେ। ଆର୍ ଯଦି ବନେ ଦିନ ତ ରହିଯିବ 10-15 ଦିନ, ତ ଆସ୍ଲା ବେଲେ କନ୍ଦା ଲାଗ୍ସି। କାହା କାହାକେ ଏନ୍ତା ମୋର୍ ବାଗିର୍ କଣ୍ଡିସନ୍ ହେସି କହେବ, ମାନେ ମୋର୍ ବାଗିର୍ ବଏଲେ କିନି ନା ଦୁଃଖ୍ ଲାଗ୍ସି କହୁନ୍ ତ, ସମସ୍ତଙ୍କୁ ତ ଦୁଃଖ୍ ଲାଗ୍ସି ହେଲା। ଛୁଆ ପିଲା ହେଲେ ବି କିନି ମାନେ ବହୁତ୍ ଦୁଃଖ୍ ଲାଗ୍ସି। ଆର୍ ମା ଘରୁ ଆସ୍ଲା ବେଲେ ପୁରା କନ୍ଦା ଲାଗିଯାଏସି। ମୁଇଁ ତ ଯେବେ ଆସ୍ଲେ ଏନ୍ତା ରାସ୍ତାରେ କାନ୍ଦୁଥିସି, ଆମର୍ ସାର୍ ଫେର୍ ମତେ କହେବେ, ଇଟା ଇ ବୁଆ କେନ୍ତା ନାଇଁ କାନ୍ଦବାର୍ କହେବେ ହେଲା। ଥୁଡ଼ି ନା ଦେଖେଇ ଦେଖେଇ କାନ୍ଦବ କେଁ, ମନ୍ ଭିତରେ ତ ହେନ୍ତି ବି ବହୁତ୍ କନ୍ଦା ଲାଗୁଥିସି। ଆର୍ ଗାଡ଼ିରେ ଯେତେବେଲେ ବସ୍ସି ନା, ଗଲା ବେଲେ ତ ବିଶ୍ୱାସ୍ ନାଇଁ କରିବେ, 5-6 କିଲୋମିଟର ତକ୍ ମୋର୍ ଆଖିର୍ ପାଏନ୍ ନନ୍ଷ୍ଟପ୍ ବାହାରୁଥିସି ହେଲା। ଆଉ ସେନୁ ସିଆଡ଼କେ ଯେନ୍ତା କଲେ ବି ଯିବାର୍ ଅଛେ ବୋଲି ମୁଇଁ ଭାବସିଁ ହେଲା। ତ ହେନ୍ତି ଆର୍ ତାପରେ କିଛି ନାଇଁ ଲାଗେ। ଛୁଆ ପିଲା ହେଲେ ଲୋକ୍ ହେତ୍କି ନାଇଁ ଲାଗେ କହେସନ୍, ବାକି ମତେ ଏବେ ବି ଲାଗ୍ସି କହୁନ୍ ତ, ସତ୍ କହେବାର୍କେ ଗଲେ। Bye bye. କହିଦେ ମାଉସୀ ମାଙ୍କୁ ଏଟା। ମତେ ବାଏ ବାଏ କରିଦିଅ। ବାଏ ବାଏ। ବାଏ ମାଉସୀ, ବାଏ ମାଉସୀ। ଦିଦି, ମତେ ବାଏ ବାଏ। ଦାଦା କହିଦେ, ଦାଦା କହିଦେ। ଇଆଡ଼େ ବାଏ କହିଦେ। ବାଏ। ଚଲ୍, ଆଗେ ଚଲ୍। ଖାଲି ଜହନ୍ ଲୋକ୍ ନାଇଁ ନ କେଁ ଯେ, ଏନୁ ବସି। ହଁ, ବସ ମାଉସୀ। ଆ ସୁରଭି, ନିକେ ନେଇ ଦିନିଆ। ନାଇଁ। ଆ ସୁରଭି, ଆ, ଡାକୁଛି। ରହ ଟିକେ, ରହ। ବାଏ ମାଉସୀ, bye bye, bye bye, bye bye, bye bye। Bye bye କହିଦେ, ହାଇ ଦିଦିକେ ବାଏ କହିଦେ, ବାଏ, ବାଏ ବାଏ।